ତ ଚାଲୁନ୍ ଆଜି ବନାମା summer special mango rice. Mango rice ଖାଇବାର୍ ଲାଗି ଯେନ୍ତା ଟେଷ୍ଟି, ଦେଖବାର୍ ଲାଗି ବି ବହୁତ ସୁନ୍ଦର ଲାଗ୍ସି। ତ ସେଥିର୍ଲାଗି ମୁଇଁ କାଣା ନେଇଛେ, କଞ୍ଚା ଆମ୍ ଗୁଟେ ନେଇଯାଇଛେ, ଆଉ କଞ୍ଚା ଆମ୍କେ କୁରି ନେଇଛେ। ତାପରେ ମୁଇଁ କଢ଼େଇରେ ତେଲ୍ ଦେଇ ଦେଇଛେ। ତେଲ୍ ଦେଇ ସାରିଲା ପରେ ଇନୁ ମୁଇଁ ପହେଲା ମୁଗଫଲି ଦେଇଦେମି। ମୁଗଫଲି ଟିକେ ଭାଜି ହେବା, 2ରୁ 3 ମିନିଟ୍ ତକ୍ ଟିକେ ଭାଜିଦେମା ମୁଗଫଲିକେ। ମୁଗଫଲି ଭାଜି ହେଇ ସାରିଲା ପରେ ତାପରେ ଆମେ କାଣା ଦେମା ନା, ଚନା ଦାଏଲ୍ ଟିକେ ଆଉ ବିରି ଦାଏଲ୍ ଟିକେ ଦେଇଦେମା। ଇଟା ବି ଏଗେନ୍ ଗୁଟେ ହାଇଦ୍ରାବାଦୀ ଡିଶ୍ ଏ, ଆଉ ଇନୁ ହିଁ ବନାସନ୍ ପ୍ରାୟତଃ। ତ ଇଟା ହଉଛେ ଟିକେ ସୁର୍ଷ ଦେଇଦେଲି। ଆକ୍ଚୁଆଲି ଇଟାକେ ଇମାନେ ମ୍ୟାଙ୍ଗୋ ପୁଲିହରା ବୋଲସନ୍, ଆଉ ମୁଇଁ ମ୍ୟାଙ୍ଗୋ ରାଇସ୍ ବୋଲୁଛେ ଆଉ। ତ ଇଟା ଦେଇଦେଲି ମୁଇଁ, ସୁର୍ଷ ଟିକେ ଫୁଟିଗଲା। ଫୁଟି ହେଇ ସାରିଲା ପରେ, ଟିକେ ଭାଜି ହେଇଗଲା ପରେ ମୁଇଁ ଇଟା କଡ଼ି ପତ୍ତା ଟିକେ ଦେଇ ଦଉଛେଁ, କଞ୍ଚା ମିର୍ଚା ଆଉ ତାପରେ ଶୁଖା ମିର୍ଚା ଟିକେ ଦେଇଦେମି। ଇଟା ଭାଜି ହେଇ ସାରିଲା ପରେ ନୁନ୍ ଟିକେ ଆଉ ହଲ୍ଦି ଟିକେ ଦେମା, ବାସ୍ ସିମ୍ପଲ୍, ଆଉ କିଛି ଦେବାକେ ନାଇଁ ପଡ଼େ। ତାର୍ ମ୍ୟାଙ୍ଗୋର ଫ୍ଲେଭରଟା ହିଁ ମେନ୍ ଏ। ତାପରେ ଇନୁ ମୁଇଁ ଯେନ୍ କୁରିଥିଲି ମ୍ୟାଙ୍ଗୋକେ ଦେଇ ଦଉଛେଁ। ଟିକେ ଭାଜି ହେଇଯିବା, ଏ ଆମଟା ଟିକେ କଞ୍ଚା ଥିସି ତ, ବେଲେ ଟିକେ ଭାଜି ହେଇଗଲା, ଟିକେ ନରମ୍ ହେଇଗଲେ, ତାପରେ ଯାଇକରି ଆମେ ଭାତ୍କେ ମିଶାମା ଇନୁ। ଇନ ଟିକେ ମୁଇଁ ଘାଣ୍ଟି ଘୁଣ୍ଟା ଦଉଛେଁ, ତାପରେ ନୁନ୍ ହଲ୍ଦି ଟିକେ ଦେଇଦେମି ଇନୁ। ଆଉ କିଛି ମସଲା ନାଇଁ ଲାଗେ, ଖାଲି ନୁନ୍ ଟିକେ ହଲ୍ଦି ଟିକେ ଦିଆହେସି। ମେନ୍ କରି ତାର୍ ଆମ୍ବର ଫ୍ଲେଭରଟା ହିଁ ଭାତରେ ଆଇଲେ ଖଟା ଖଟା ଲାଗ୍ସି, ଭଲ୍ ଲାଗ୍ସି। ଆଉ ହେଥିର୍ ଲାଗି କିଛି ମସଲା ଦିଆ ନାଇଁ ଲାଗେ, ଖାଲି ତାର୍ ଫୁଟନ୍ଟା ହିଁ ମେନ୍ ଏ। ଏଟା ଦେଖୁନ୍, ଖାଲି ନୁନ୍ ଟିକେ ଆଉ ହଲ୍ଦି ଟିକେ ଦେଇଦେଲି, କିଛି ମସଲା ଇନୁ ଜିରା ଗୁଣ୍ଡ, ମିର୍ଚା ଗୁଣ୍ଡ କିଛି ନାଇଁ ଲାଗେ। ଟିକେ ଇଟା ଆମ୍ ଭାଜି ହେଇଗଲା, ତାପରେ ମୁଇଁ ଭାତକେ ରଖିଥିଲି ଥଣ୍ଡା କରିକିରି, ମାନେ ଗୁଟା ଗୁଟା ଭାତ୍ ହେଲେ ହିଁ ଏଟା ଭଲ୍ ହେସି। ଟିକେ ଗିଲା ହେଇଗଲେ ଭାତ୍ ଏତେ ଟେଷ୍ଟ ନାଇଁ ଲାଗେ। ଦେଖୁନ୍ ମୋର୍ ଭାତ କେନ୍ତା ଝଡ଼ି ଝଡ଼ି ଯାଉଛେ, ପୁରା ଏନ୍ତା ଝଡ଼ା ଝଡ଼ା ଭାତ୍ ଥିବା। ଆଉ ତାପରେ ଇନୁ ସାନିଦେମା। ଦେଖୁନ୍ ହେଇଗଲା। ଦେଖୁନ୍, ଦେଖବାର୍ ଲାଗି ବି ଯେତେ ସୁନ୍ଦର ଲାଗୁଛେ, ଖାଇବାର୍ ଲାଗି ବି ସେତ୍କି ଟେଷ୍ଟି ବନିଥିଲା।